ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ନିକେ ଜୁନ୍ 14, ଆଉ ଆଜି ଫାଷ୍ଟ ରଜ ଅଛେ। ଆଉ କେନ୍ ମାନେ ଆପଣମାନେ ସମସ୍ତେ ରଜ ମାନେ ମନଉଥିବେ, ଯାର୍ ଯାର୍ ଘରେ ମନାସନ୍। ଆମର୍ ତ ପୁରାପୁରି ସବୁ ଉଲ୍ଟା। ଆଉ ଆମର୍ ତ ସିନ୍ଦୁର ନି ଲଗନ୍, ପୂଜା ନି କରନ୍, କେତେ ନିୟମ କାନୁନ ଅଛେ। ଆଉ ଇ ଟାଇମ୍ରେ ଯଦି ବାଇଚାନ୍ସ ପିରିୟଡ଼ ଫିରିୟଡ଼ ଯଦି ହେଇଗଲା ବେଲେ ନିକେ 3 ଦିନ ତକ୍ ଖାନା ପିନା ବି ନାଇଁ, ଭାତ ଭୁତି ବି ନାଇଁ, ପୁରାପୁରି ଉପାସ କରବାକେ ପଡ଼୍ସି। ଆଉ ଇହାଦେ ସକାଲର୍ ବାଜଲାନ 9। ବେଲା ଇ ତ ପୂଜା ଏକା ନିନ, କିଛି କରବାର୍ ନିନ, ଖାଲି ଗାଧି ଗୁଧା କରି କାମ୍ ସାରବାର୍ ଟାନ। ଆଉ କପଡ଼ା ହେଟା ୱାସିଂ ମେସିନ୍ରେ ଚଲେଇଛେଁ, ଲାଇନ୍ ପଲେଇ ଗଲାନ। ବେଲେ ନିକେ ଗୁଟେ କମେଣ୍ଟ ଗୁଟେ ଆସିଥିଲା, ଇଶା ପାଖେ ନିକେ ଗୁଟେ ନ ଡ୍ରେସ୍ ଅଛେ ନ କେଁ ବୋଲିକିରି। ଆଉ ଠିକ୍ କମେଣ୍ଟ କରିଛନ୍, ଯିଏ ବି ଲେଖିଥିଲେ ନିକେ, ଠିକ୍ କଥା। ମୁଇଁ କେତେ କରି କହେସିଁ, ଡ୍ରେସ୍ ଯେତେ ଘିନି ଦେଲେ ବି ନିକେ, ଆଜି ଆପଣମାନଙ୍କୁ ତାର୍ କବର୍ଡ଼ ଦେଖାମି, କେତେ ଡ୍ରେସ୍ ଅଛେ ଦେଖାମି, ତଥାପି ବି ନିକେ ସେ ଗୁଟେ ଦୁଇଟା ଡ୍ରେସ୍ ମାନେ ଥିରେ ହିଁ ପିନ୍ଧବା। ଆଉ ବେଶୀ କରି ଆୟୁଷଟା ଆନି ପକାସି, ଆୟୁଷର ଟି ସାର୍ଟ ମାନେ ନିକେ ଘରେ ଯେନ୍ ଢିଲା ଢିଲାଟା ମାନେ ସେଟା ପିନ୍ଧବାର୍ ତାକେ ବେଶୀ ଭଲ୍ ଲାଗ୍ସି। ଆଉ ଯେତେ ଜିନିଷ୍ ଘିନି ଦେଲେ ବି ନିକେ ମଗଉଥିବା ନା ଅନଲାଇନ୍ ସବୁ, ବାକି ନିକେ ପିନ୍ଧବା ନାଇଁ, ଖାଲି ଗୁଟେ ନ। କାଁ ହେଲା? ଉଠଲେ ନ। ହେଲା ବେଟା। ଦିଦି ଠାଏ ଗଲା? ଚାଲ୍ ତଲକେ ଯିମା ନ ଚା। ଆଉ ଇଟା ନିକେ ମା ଆସିଥିଲେ, ଇଟା ସେ ଯେନ୍ ଆମର୍ ତଲର୍ ମିସିଙ୍ଗା ଗଛେ ନିକେ ଧଲା ଧଲା ହିଁ ନି ହେଇଯାଏସି କେଁ, ଫିମ୍ପି ମାରଲା ଭଲିଆ, ସେଟା ସେ ଗୁଣ୍ ହେଟା ମିଶଉଥିଲେ ହେଟା ସ୍ପ୍ରେ କରବାର୍ ଲାଗି। ଆଉ ଦେଖୁନ୍, ଇଟା ଖରାର୍ ଲାଗି ବୋଲିକିରି କଢ଼ ହେଇକରି ବି ଫୁଲ୍ ମାନେ ଫୁଟବାର୍ ନି କିଛି, ସବୁ ଗଛ୍ ମାନେ ପୁରା ଶୁଖି ଯାଉଛେ। ତାପରେ ଇଟା ତଲକେ ଆସଲିନ, ତାପରେ ଇଟା ଦେଖୁନ୍ ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। କାଣା ରାନ୍ଧମି କିଛି ଡିସାଇଡ୍ କରି ନି ପାରବାର୍। ନାନୀ ବି ଭଲ୍ ହେଲେନ, ବେଲେ ସେ ଘା ମାନେ ବି ଶୁଖିଗଲାନ। ଇଟା ଦେଖୁନ୍ କୁଲେର୍ ଶାଗ୍ କାଟିଛେଁ, କୁଲେର୍ ଶାଗ୍ ରାନ୍ଧବାର୍ ଲାଗି। ଆଉ ଏଇଟା ସବୁ ତୁନ୍ ଶାଗ୍ ସବୁ ଭରାଭରି କରୁଥିଲି। ଆଉ ତୁନ୍ ଶାଗ୍ ସବୁ ଗୁର୍ଦୁଟେ ରେଟ୍ ହେଇଛେ ଇହାଦେ, ବେଲେ ନିକେ ଦେଖି ଚାହିଁକି ରାନ୍ଧବାକେ ପଡ଼ବା ସବୁ। ଆଉ ଯେନ୍ତା କି 5-6 ଦିନ ହେଲେ ଯିବା, ଆମେ ଯେତେ ତୁନ୍ ଶାଗ୍ ଆନଲେ ବି ନିକେ ସରି ଆସି। ଦେଖି ପାରୁଥିବେ, ଆମେ ଇଶା ସାଙ୍ଗେ ଯାଇଥିଲୁ, ହେଦିନ ପୁରା କେତେଟେ ଆନିଥିଲେ, ଫେର୍ ଇମାନେ ଆନିଥିଲେ, ତାପରେ ଫେର୍ ଘାଏ ସରଲାନ। ତାପରେ ଇଟା ଆଜି ଫେର୍ ଘାଏ ଏଟା କହିଥିଲି ଯେ ଫେର୍ ଘାଏ ଏଟା ତୁନ୍ ଶାଗ୍ ଧରିକରି ଆସିଛନ୍। ଆଉ ଆଜି ରନ୍ଧା ବଢ଼ାରେ ଦେଖୁନ୍ କାଣା କାଣା ରାନ୍ଧିଛେଁ ଯେ। ଆଜି ତ ଚିପ୍ସ କରିଦେଇଛେଁ, ଆଲୁ, ଆଉ ଇଆଡ଼ଟା ଇଟା କଦଲୀ, ଆଉ ଇଟା କଙ୍କଡ଼ୋ ଆଉ କର୍ଲା। କର୍ଲା ଦୁଇ ଚାରିଟା ନ ଥିଲା, ବାକି ସବୁ କଙ୍କଡ଼ୋ ଅଛେ ହେଟା। ଆଉ ତଲେ ହେଟା ଅଛେ ଦାଏଲ୍, ଦାଏଲ୍ ଫ୍ରାଏ ଭଲିଆ କରିଦେଇଛେଁ, ପୁରାପୁରି ମୋଟା କରିକିରି। ଆଉ ଭେଣି ଖଟା ବନେଇଛେଁ। ଏଇଟା ଦେଖୁନ୍ ପାତଲ୍ ଘଣ୍ଟା ଆଉ ଭେଣି। ପାତଲ୍ ଘଣ୍ଟା ଗୁର୍ଦୁଟେ ଥିଲା ବେଲେ ଟିକେ କୁହି ବସିଥିଲା ନ, ହେଥିର୍ ଲାଗି। ଆଉ ଭେଣି ବି, ଭେଣି ଖଟା କରିଦେଇଛେଁ। ଆଉ ଏଇଟା ଶାଗ୍। ଆଉ ରନ୍ଧା ବଢ଼ାରେ ବେଲେ କିଛି ବି ନି, ଏଇଟା ଏତ୍କି ଚାରିଟା ଜିନିଷ୍ ନ ଆଜି ହେଇଛେ। ଆଉ ଗରମ୍ ଥି କେତେ ରାନ୍ଧବେ ହେଲେ, ପାଗଲ୍ ହେଇଯିବେ ପୁରା। ରାନ୍ଧି ବାଢ଼ିକିରି ଉପରକେ ଆସ୍ଲିନ, ଆଉ ଇଟା କବୋର୍ଡ଼ ଆଜି ସଫା କରବାର୍ ଥିଲା। ଆକ୍ଚୁଆଲି କାଣା ହେଲା, ଝିରପିଟି ଗୁଟେ ପଶିଗଲା ଯେ ନିକେ, ସେ ତ ସେ ଭିତରକେ ଆର୍ ସେ ଖୁଲା ଖୁଲି ବି ନି କରୁଥାଇନ। ଆଉ କମେଣ୍ଟ ବି ଆସିଥିଲା, ଗୁଟେ ଡ୍ରେସ୍କେ ପିନ୍ଧୁଥିସି ନ ବୋଲିକି। ଦେଖୁନ୍ କେତେ ଡ୍ରେସ୍ ଅଛେ ଦେଖୁନ୍। ଏଇଟା ମାନେ ତ ସବୁ ଭଲଟା ମାନେ ଲେହେଙ୍ଗା ମାନେ ଛାଡ଼ି ଦଉନ୍, ଲେହେଙ୍ଗା ଖାଲି ପାଞ୍ଚ ଛଅଟା ତ ଗୁଟେ ଖାଲି ସେଟା ସେ ବକ୍ସ ମାନକୁ ଭରା ହେଇକିରି ଖଟ୍ ତଲେ ସବୁ ଭରିଛେ, ଏଇନା ଜାଗା ନି ହୁଏ ବୋଲିକିରି। ବାକି ତାର୍ କବୋର୍ଡ଼ ଆଜି ପୁରାପୁରି ସଫା କଲି, ହେଥିର୍ ଲାଗି ସବୁ ଇଟା ସବୁ ତଲେ ହେଟା ଗଦା ହେଇଛେ ସବୁ ପ୍ରକାର ଡ୍ରେସ୍। ଆଉ ସବୁ ଅଲଗେଇ ବି ଦେମି, ଯେନ୍ଟା ବି ନି ପିନ୍ଧବାର୍ ନିକେ ଖାଲି କରିଦେମି। ଆଉ ଏଇଟା ଏତ୍କି ଚନ୍ତିଲାନ, ଯେନ୍ ଯେନ୍ଟା ତାର୍ ଫେଭରେଟ୍ଟା ମାନେ ନିକେ। ଦେଖିବେ ଯେତେ ବି ଡ୍ରେସ୍ ଥାଉ ନା କାଁ ହେଲେ ଯେ, ଗୁଟେ ଡ୍ରେସ୍ ହଉ କି ଆମେ ମୋର୍ କଥା ବି ମୁଇଁ କହୁଛେଁ, ଶାଢ଼ୀ ବି ଯଦି ଗୁଟେ କେନ୍ଟା ଫେଭରେଟ୍ ହେଲା କି ନି, ସେଟା ମୁଇଁ ପିନ୍ଧୁଥିସି ନ, ଯେତେ ବି ଶାଢ଼ୀ ଥିଲେ ବି। ମତେ ବି ଲୋକ୍ ହେନ୍ତା ଭାବୁଥିବେ, ବାକି ଶାଢ଼ୀ ମୁଇଁ ବହୁତ୍ଟେ ରଖିଛେଁ, ବାକି ପିନ୍ଧବାର୍ ଲାଗି କଦରା ଲାଗ୍ସି। ତାପରେ ଏଇଟା ମାର୍କେଟ ପଲେଇ ଆସିଛୁଁ ଇଶା ସାଙ୍ଗେ ଡ୍ରେସ୍ ନେବାର୍ ଲାଗି। ଆଉ ଆମର୍ ପୁରୀ ଯିବାର୍ ଫାଇନାଲ୍ ହେଇଗଲା, ଯେନ୍ତା କି କାଲି ଆର୍ ଡୋରି ଲାଗଲା, କେତେ ଦିନ ଅପେକ୍ଷା କରିଥିଲି। ବାକି କାଁ କରବେ, ଭଗବାନ ଯେନ୍ ଭିଡ଼ ହଉଛନ୍ ପୁରୀରେ, ନ୍ୟୁଜ୍ରେ ଯେନ୍ ଦେଖବାକେ ମିଲୁଛେ, ଖାଲି ଭଲ୍ ଭଲ୍ ସେ ଟିକେ ଦର୍ଶନ ମିଲିଯାଉ ବୋଲିକି ସେଟା ଖାଲି ଟିକେ ଡାକୁଛେନ। ଅଚାନକ୍ ବାହାରଲୁ, ଅଚାନକ୍ ହେଥିର୍ ଲାଗି ଦୁଇ ମା ଝି ଏଇଟା ଦୁଇପହରରେ କାମ୍ ଧାମ୍ ସାରିକରି, ଖାନା ପିନା ସାରିକରି ନିକେ ଏଇଟା ବାହାରି ପଡ଼ଲୁ ମାର୍କେଟ। ଆଉ ମୋରଟା ତ ମୁଇଁ ଦେଖିଲିନ, ବେଲେ ଦୁଇ ତିନିଟା ସିଲେକ୍ଟ କରିଛେଁ, ଘରକେ ଗଲେ ଆପଣମାନଙ୍କୁ ଦେଖାମି। ପାସରି ଦେଲି ଭିଡ଼ିଓ ବନାବାରଟା। ଆଉ ଏଇଟା ମାନେ ମୋରଟା ସବୁ ଦେଖିଥିଲି, ଯେନ୍ଟା କି ବଡ଼ ସାଇଜ୍। ବଡ଼ ବେଲେ କାଣା, ମତେ ଇହାଦେ ଡବଲ୍ ଏକ୍ସେଲ୍ ଲାଗୁଛେ, ସେଟା ବି ଟିକେ ଢିଲା ହଉଛେ। ଆଉ ଏଇଟା ଇଶା ତାରଟା ଦେଖୁଛେ, ଏଇଟା ଗୁଟେ କୁର୍ତ୍ତି ନେମି ବୋଲିକିରି। ଆଉ ମୋରଟା ମୁଇଁ ତିନିଟା ବାଛିଛେଁ, ତିନିଟା ବାଛି ସାରିଲିନ। ଆଉ ଲେଗିନ୍ସ ଦୁଇଟା, ତାପରେ ଏଇଟା ମାନେ ସବୁ ଦେଖୁଛେ କେନ୍ଟା ନେବା ଯେ କିଏ ଜାନେ। ବ୍ୟାକ୍ ସାଇଡ଼୍ରେ ନିକେ ମ୍ୟୁଜିକ୍ ବାଜୁଥିଲା, ସେଥିର୍ ଲାଗି ନିକେ ଏଇଟା ସାଉଣ୍ଡ ଅଫ୍ କରିଦେଲି। ଆଉ କାଲି ସକାଲେ ଆମେ ଯିମୁ, କାଲି ସକାଲେ ଯିମୁ। ତାପରେ ରିଶାର ବାଲ୍ ପକାବାର ଅଛେ। ତାପରେ ବୁଲି ବୁଲା କରି ହେନ୍ତା ଦିନେ କି 2 ଦିନ ଲାଗି ଯାଉଛୁ। ବେଲେ ଯେହେତୁ ସ୍କୁଲ ବି ଖୁଲବାନ ଏଇଟା, ବେଲେ ଦେଖୁନ୍ ସେ ଶୀତଲ ଷଷ୍ଠୀ ଲାଗି ଏତେ ଦିନ ଲାଗିଥିଲେ, ତାପରେ ଇହାଦେ ଫୁରସତ୍ ମିଲିଛେ ବେଲେ ଯାଉଁ ବେଲେ ଯେନ୍ତା ମୁଇଁ ବି ହେଟା ଆଉ କିଛି ନି କହିଲିନ, ଯାଉଁ, ଯିବାର ତ ଅଛେ ହେନ୍ତି ହିଁ ବି। ଆଉ ତାର୍ ଡୋରି ନି ଲାଗଲେ ପୁରା କିଏ କେନ୍କେ ବି ଯାଇ ନି ପାରେ। ବହୁତ ଥର ବାହାରିଲୁନ, କେଭେ ପୁରା ଯାଇ ନି ପାରୁଥାଇ, ହେଥିଲାଗି। ଆଉ ଏଇଟା ତାପରେ କେକ୍ ବେକ୍‌କେ ଆସ୍ଲୁ, ଏଇଟା ପେଟିସ୍ କାଣା କାଣା ନେମି ବୋଲିକରି ବାହାରିଛେ। ଭାତ୍ ବି ନି ଖାଇବାର୍ ତାଲି ତାର୍ ଏତେ ଖୁସିରେ। ଖୁଲେ, ଖୁଲିକେ ଦେ। ପେମେଣ୍ଟ ତ କର। ପେମେଣ୍ଟ ଦେଲେ ବସ, ଦେବେ କେନ୍? ଆଉ ଇଟା ଦେଖୁନ୍, ଇଟା ଘରକେ ପଲେଇ ଆସ୍ଲୁନ, ଆଉ କେତେଟା କୁର୍ତ୍ତି, ଇଟା ତ ଇଶାର୍ ଲାଗି ଗୁଟେ ନେମି ବଏଲା, ବାକି ତିନିଟା ମୋରଟା, ଲେଗିନ୍ସ ଦୁଇଟା ଆନିଛେଁ, ଆଉ ଗୁଟେ 1/3 ଲେଗିନ୍ସ ଆନିଛେଁ, ଆଉ ପୁରାପୁରି 5000 ଟଙ୍କାର ବିଲ୍ ହେଇଗଲା ଦୁଇ ମା ଝିଟା। ଏଟା ଖାନା ପିନା ବି ଧରିକରି ପଲେଇ ଆସ୍ଲୁନ, ପେଟିସ୍, ପେଷ୍ଟ୍ରି, ଡୋନଟ୍ ସବୁ ଧରିକରି ଆଇସ୍ଛେ, ଏଟା ଖାଉଥିଲା ଇହାଦେ। ଆଉ ମୁଇଁ ଏଇଟା ପିନ୍ଧିକି ଦେଖୁଥିଲି କେନ୍ତା ଦିଶୁଛେ, ଦେଖୁନ୍ ଏଇଟା ମାନେ। ଆଉ ଏଇଟା ମାନେ ନିକେ 500 ଟଙ୍କା ଥିଲା, ବହୁତ ବଢ଼ିଆ ରେଟ୍ ଥିଲା ଆଉ ମସ୍ତ ଥିଲା। ତାର୍ ସାଙ୍ଗେ ତାର୍ ତଲର୍ ଲେଗିନ୍ସ ବି ଆନଲି ହେଟା। ଆଉ କେନ୍ତା ଦିଶୁଛେ ଡ୍ରେସ୍ ଯେ କହେବେ। ଆଉ ଏଇଟା ତାପରେ ଫେରକେ ଚାଟ୍ ଅନେଇ କଲି, ଆଉ ଏଇଟା ମୁଇଁ ପୁରା ଧୁମ୍ ଖାଇ ଦଉଛେଁ। ଆର୍ ୱେଟ୍ ଫେଟ୍ ନି ଦେଖବାର୍ ନ, ତାପରେ ଟିକେ ପଛେ ଡାଏଟିଂ କରମି। ଆପଣମାନେ ଦେଖି ପାରୁଥିବେ ମୁହଁ ଫୁଲି ଗଲାନ, ମୁହଁ ବୋଇଲେ ୱେଟ୍ ବଢ଼ଲେ ମୁହଁ ମୋର୍ ଫୁଲି ଯାଏସି। ଆଉ କାହିଁ କେତେ ଡାଏଟିଂ। ଆଉ ଏଇଟା ଚାଟ୍ ଅନେଇ କରାଲୁ, ଚାଟ୍ ଖାଇବାର୍ ବହୁତ ମନ୍ ଲାଗଲା। ତାପରେ ଏଇଟା ପଢୁଛେ ଇଶା, ଦୁଇ ମା ଝି ଏଇଟା ଖାଉଛୁ ଚାଟ୍। ଆଉ ନିକେ ତାପରେ ଅଧା ପ୍ୟାକିଂ ସରଲାନ, ତାପରେ ଅଧା ଭରାଭରି କରବାର୍ ଅଛେ। ରିଶାକେ ଯେ ବୋଲଛନ୍ ଥଣ୍ଡା ହେଇଯାଇଛେ, ଆଜି ପୁରା ଗାଧି ଦେଇଛେ। ଇଶା ସାଙ୍ଗେ ମିଶିକି ଦୁଇ ଲୋକ ଗାଧି ଦଉଛନ୍, ଇଏ ଟବ୍‌ରେ ବସିକିରି ଅଧା ଅଧା ଘଣ୍ଟା ଗାଧି ଦଉଛେ କିନି, ବେଲେ ପୁରାପୁରି ଥଣ୍ଡା ଜୋରସୋର ହେଇଯାଇଛେ। ଖାନା ପିନାରେ ଦେଖୁନ୍, ଆଜି ଏଇଟା ସନ୍ତଲା ବନାଲି। ସନ୍ତଲା ବେଲେ ଏଇଟା ଝୁନଗା, ମାଖନ୍, ବାଇଗନ୍ ଆଉ ବୁଟ ଡାଲି ଆଉ ପଣସ ତରକାରୀ ଟିକେ ଥିଲା ନିକେ କାଲିରଟା, ବେଲେ ନିକେ ପଣସ ତରକାରୀ ବି ଦେଇଦେଲି। ଆଉ ପରଟା, ଯେନ୍ଟା କି ରଜ ଭିତରେ ଶୁଖା ରୁଟି ନାଇଁ ଖାନ୍ ବୋଲସନ୍, ତ ସମସ୍ତଙ୍କ ଲାଗି ଏକା ପରଟା କରାହେଇଛେ। ଆଉ ଏଇଟା ପନିର ଭର୍ତ୍ତା ବନଉଛେଁ ଆୟୁଷର ଲାଗି। ଆୟୁଷ ସନ୍ତଲା ଖାନ୍‌ନି, ଆଉ ଇଶା ବି ଖାଏବା, ବାକି ସମସ୍ତେ ଟିକେ ଟିକେ ଖାଏବେ। ଆଉ ଏଇଟା ପନିର ଭର୍ତ୍ତା ବି ହେଇଗଲାନ। ତ ଏଇଟା ତ ଥିଲା ଆଜି ମୋର୍ ଡିନର୍। କାଲ୍ ସକାଲେ ଆମର୍ ଜଲ୍ଦି ଜଲ୍ଦି ବାହାରବାର୍ ଅଛେ, ବେଲେ ଜଲ୍ଦି ଜଲ୍ଦି କାମ୍ ସରୁଛେ, ଫେର୍ ଆଉ ଟିକେ ଭରାଭରି କର୍ମି ବୋଲିକିରି। ଆଉ ଇମାନଙ୍କର ତ ଇମାନେ ବାହାରେ ଖାନା ଖାଇବେ ଆଜି, ଆଜି ଘରେ ତାକର୍ ଖାନା ଖାଇବାର୍ ନିନ, ବେଲେ ନିକେ ଖାଲି ରିଶାର ଲାଗି ନେମି, ଆଉ ଇଶାର ଲାଗି ଖାନା ନେଇକରି ଯିମି। ଆଉ ହେତେବେଲେ ମୁଇଁ ଚାଟ୍ ଖାଇ ଦେଇଛେ, ମତେ ଭୋକ୍ ଏକା ନି କରବାର୍, ତ ମୁଇଁ ତ ନି ଖାଏ କିଛି। ଆଉ ବାକି ଦୁଇ ଛୁଆ ଲାଗି ଆଉ ସମସ୍ତଙ୍କୁ ବାଢ଼ି ବୁଢ଼ା ଦେଇକରି ଖାନା ପିନା ଧରିକରି ତାପରେ ହେଟା ଉପରକେ ପଲାମି। ତ ଏଇଟା ରିଶାର ଲାଗି ବାଢ଼ିଛେଁ ଏଇଟା, ଦାଦା ଖୁଏଇଦେବେ କେଁ ବୋଲିକିରି। ଆଉ ଦେଖୁନ୍, ଗ୍ୟାସ୍ ଫ୍ୟାସ୍ ସବୁ ସଫାସଫି ସବୁ କରିଦେଲିନ। ତାପରେ ଏଇଟା ସମସ୍ତେ ନି ଖାଇବାର୍ ତାର୍ ଲାଗି ପହଲା ଏଇଟା ବାଢ଼ିଲି। ତ ଯାଏସିଁ ଜଲ୍ଦି ଜଲ୍ଦି ଉପରକେ, ପ୍ୟାକିଂ କରବାର୍ ଅଛେ ଜିନିଷ୍ ପତର୍, ବୋଇଲେ 2 ଦିନ୍ ଲାଗି ତ ଯାଉଛୁଁ, କାଣା ଧରବେ। ଆଉ ଏଇଟା ସବୁ ଭରାଭରି ଚାଲିଛେ। ଉପରକେ ଆସ୍ଲା ପରେ ରିଶାର ଡ୍ରେସ୍, ଇଶା ତାରଟା ଅଲଗା ବେଗ୍‌ରେ ଭରିଛେ। ଆଉ କେତେ ସୁଟକେସ୍ ମାନେ ନେଇକରି ଯିବେ ବଏଲି, ନିକେ ଛୋଟ୍ ଛୋଟ୍ ବେଗ୍ ମାନେ ଧରିକରି ଯାଉଁ, ସୁବିଧା ହେବା। ଆଉ ଡ୍ରେସ୍ ମାନେ ଧରିଛେ, ଆଉ ଗୁଟେ ଆମର ଇ ନୂଆ ଶାଢ଼ୀଟେ ଧରିଛେ। କାଲି 9 ନି ବାଜବାର୍ ତକ୍ ବିଶ୍ୱାସ ନି କରା କି ଆମେ ଯାଉଛୁଁ। ଆଉ ନି ହେଲେ ତ ଡ୍ରେସ୍ ମାନେ ବୋଇଲେ ଛୁଆ ଧରବାକେ ପଡ଼ବା, ଶାଢ଼ୀ ସୁଢ଼ା ଅପେକ୍ଷା ଡ୍ରେସ୍‌ଟା ବେଶୀ କମ୍ଫର୍ଟେବଲ୍ ଲାଗ୍ସି। ତ ଚାଲୁନ୍ ଫିର୍ ଭିଡ଼ିଓକେ ରଖୁଛେଁ, ଆଉ ନେକ୍ସଟ ଆପଣମାନେ ପୁରୀର ଭିଡ଼ିଓ ମାନେ ଦେଖିପାରବେ। ଦିନେ 2 ଦିନ ଟିକେ ଗ୍ୟାପ୍ ରହେବା, ତାପରେ ଫେର୍ ଆସ୍ଲେ ମୁଇଁ ଭିଡ଼ିଓ ମାନେ ସବୁ ଠିକ୍ ସେ ଦେମି। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।